ଜୟ ଜଗନ୍ନାଥ, ଜୟ ଭୋଲାନାଥ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେ ଆପଣମାନେ ବହୁତ ଭଲ୍ ନେ ଅଛ। ବହୁତ ଦିନ ହେଇଗଲା ନା, ଭିଡିଓ ଏକା ଅପଲୋଡ ନାଇଁ କରବାର, ରୋଷ୍ଟ ଭିଡିଓ ବି ଅପଲୋଡ ନାଇଁ କରବାର, ଠିକ୍ ସେ ବ୍ଲଗ ଭିଡିଓ ବି ଅପଲୋଡ ନାଇଁ କରବାର। ଆଜି ଗୋଟେ ଭିଡିଓ ନେଇ କରି ଆସିଛେ, ଯେନ୍ଟା କି ଯୋଗେନ୍ଦ୍ର ଭାଇ ବୋଲତେ ସବୁ ଲୋକ୍ ଜାନିଛ, ସେମାନକେ ରୋଷ୍ଟ କରିଦଉଛନ୍ କିନି। ତ ଲାଇଭରେ ଆସିକିନା କାଣା କହିଲେ ଯୋଗେନ୍ଦ୍ର ଭାଇ, ତ ଏଇ ଭିଡିଓରେ ଜାଣମା ହେଲା। ଚାଲ, ଭିଡିଓଟାକେ ଡେରି ନି କରି ଷ୍ଟାର୍ଟ କର୍ମା ଜଲଦି। ତ ଠିକ୍ ସେ ଖାଇବା ଲାଗି ନି ମିଲବା ତ ବାସି କେନୁ ପାଏମି କହ? ଆର୍ ଯେତେବେଲେ ମିଲୁଛେ ସେ ଜିନିଷ୍ ମୁଇଁ ଖାଉଛେ, ତମକେ ଦେଖଉଛେ କି ଆଜି ଇଟା ଖାଇଲି, ସେଟା ଖାଇଲି। ତ ମାନ ସମ୍ମାନ ଗୁଟେ ରହବାର କଥା। आपका गाँव कौन सा है? मेरा गाँव कंटाबांजी से 10 किलोमीटर होता है, झरनी नुआपड़ा भैया। ତ ମାନ ସମ୍ମାନ ରହବାର କଥା, ଗୁଟେ ଅଛେ, ଲୋକର ରେସ୍ପେକ୍ଟ ରହବାର କଥା। ଆଉ କିଏ ହୁଡ଼ି ଦେବା, କାଣା କରବା? ଦେଖ, ଲାଇଫଟା ନା ବହୁତ ଛୋଟ ହେ, କେତେବେଲେ ବି କିଛି ହେଇପାରେ। ଆଜିକା ଦୁନିଆରେ ନିକା ରାଗ ରୁଷା ରଖବାଟା ଭଲ୍ ନି ସେ। ଲୋକର ସାଙ୍ଗେ ଯେତେ ପ୍ରେମ ସେ ରହି ପାରବ ନିକା, ସେତେ ବେଷ୍ଟ ହେ ଆମର୍ ଲାଗି, ଆମର୍ ଲାଇଫ ଲାଗି। ହୁଡ଼ା କୁଦା କରବ, କାଣା କରବ, କାହା ସାଙ୍ଗେ ମାରପିଟ କରବ, ଭାଇ, କେତେବେଲେ ବି କେନ ରହିପାର। କେନ୍ ତମେ ଏଇ ଦୁନିଆରେ ଏନ୍ତା ତ ନି ସେ କି ଗୁଟେ ଜାଗାରେ ରହିପାରବ, ବହୁତଟା ଜାଗା ତମେ ବୁଲି ଯାଇପାର, କେନିକେ ଯାଇପାର, ମାରପିଟ ହେଇପାରେ, ଲୋକ କିଛି ବି ହେଇପାରେ। ତ ସେ ଜିନିଷ୍ ମାନକେ ନିଜେ ଭାବବାର କଥା କି ନାଇଁ, ଆମକେ କିଛି ବି ହେଇପାରେ। ଆମେ ଲୋକ ସାଙ୍ଗେ ଯେତେ ମିଶମୁ, ଆମକେ ଲୋକ ଯେତେ ଭଲ୍ ବଲବେ, ଯେତେ ପ୍ୟାର ସପୋର୍ଟ ଦେବେ, ସେତେ ଆମର ଲୋକ ସାଙ୍ଗେ ଏଙ୍ଗେଜ ରହିପାରମୁ। କାଁ ବୋଲଛ କି ମୁଇଁ ଗଲତ କହୁଛେ? ଆଜିକା ମୁଇଁ ଯେନିକି ଯାଏସି, ଭାଇ, ମୋର୍ କିଛି ଗଲତି ନି ଥିଲେ ବି, ହଁ ଦାଦା, ମୋର୍ ଗଲତି ହେଇଗଲା, ମାଫ କରିଦିଅ। ମାନେ ଏତେ ସାରା ଲୋକ ସାଙ୍ଗେ ମୁଇଁ ମିଲି ପାରୁଛେ, ବହୁତ ସୁନ୍ଦର ସାଙ୍ଗେ ଲୋକ ସାଙ୍ଗେ କଥା ଲାଗୁଛେ। ଚିତ୍ରକୂଟ ଆଇଲି ଭାଇ, 50-60 ଲୋକ ମତେ ଇନ ଦେଖଲେ, ଖୁସ୍ ହେଇଗଲେ, ଫଟୋ ମାନେ ନେଲେ, ଭିଡିଓ ମାନେ ନେଲେ, ମାନେ ହେଲେ। ତାପରେ କେନୁ ଆସିଛ, କାଣା କରିଛ, ମୁଇଁ କେନ୍ ବୋଇଲା ମୋର୍ ୟୁଟ୍ୟୁବରେ ଛାଡ଼ମି, କିଏ ବୋଇଲା ମୋର୍ ଇନଷ୍ଟାରେ ଛାଡ଼ମି। ଏତେ ପ୍ୟାର ସେ, ମାନେ ଇମାନଙ୍କର ସାଙ୍ଗେ ମୁଇଁ ଯଦି ଆଟିଟ୍ୟୁଡ୍ ଦେଖାମି, କଥା ହେଇପାରମି କେଁ? ତ ସେ ଜିନିଷ୍ ମାନେ ରହବାର୍ କଥା, ମାନ ସମ୍ମାନ ଗୁଟେ ଜିନିଷ୍ ଲୋକର୍ ପ୍ରତି ରହବାର୍ କଥା। ମୁଇଁ ଯେନ୍ତା ମୋର୍ ମା'କେ ଦଉଛେଁ, ଫ୍ୟାମିଲିକେ ଦଉଛେଁ, ସେନ୍ତା ମାନେ ବାହାରେ ବି ଦେବାର୍ କଥା। Hello, hello, SK joker, hello, hello, ସବକର୍ ମେସେଜ ଦେବେ ଦାଦା ଲୋ। ଦେଖ ଦା, ମାନେ ରୋଷ୍ଟ କରବାଟା ଖରାପ ଜିନିଷ୍ ନାଇଁ ସେ କି, ବାକି ହଦ୍ ପାର୍ ହେଇଯାଉଛେ, ସେଟା ଅଲଗା ଜିନିଷ୍ ଏ। ମୋର୍ ମା ବୁଆ ତକ୍ କେ ବି ହୁଡ଼ି ଦଉଛନ୍ ରୋଷ୍ଟ। ତ ଭାଇ ମାନେ, ମୋର୍ ମା ବୁଆ କେନ୍ତା କରି ଚଲୁଛନ୍, ମୁଇଁ କେନ୍ତା କରି ଚଲୁଛେଁ, ମୁଇଁ ଜାନମି। ମା ବୁଆ ପ୍ରତି କେତେ ସମ୍ମାନ ଅଛେ, ମୁଇଁ ଜାନମି। ଅଲଗା ଲୋକ୍ ସାମନା ବାଲା ମୋର୍ ମା'କେ ହୁଡ଼ି ଦେବା, କାଣା କରବା, ଭାଇ, କାହାର କେତେ ଏତେ ଏଇଟା ଔକାତ ନି ସେ କି ଦମ୍ ନି ସେ, ଭିଡିଓ ମାଧ୍ୟମରେ କାହାକେ ତମେ ହୁଡ଼ି ଦେବ, ମା ବୁଆ ଜାବତ କରିଦେବ। ଭାଇ, ଏଇଟା କାଣା ଏ କହ? ରୋଷ୍ଟ ମାରୁଛନ୍, ବହୁତ ଭଲ୍, ଠିକ୍ ଅଛେ, ନୋ ପ୍ରୋବ୍ଲେମ୍। ବାକି ଏନ୍ତା ନି ହେବାର୍ କଥା ନା କି ହଦରୁ ଜାଦା। ଭାଇ, କାଲକେ ସେ ବି, ମାନେ, କାଲକେ ତାର୍ ମା ବୁଆକେ ବି କମେଣ୍ଟ ବକ୍ସ ମାନକେ ମୁଇଁ ଦେଖୁଛେଁ, କମେଣ୍ଟ ବକ୍ସ ମାନକେ ଲୋକ୍ ମା ବୁଆ, ଆମର୍ ମା ବୁଆ ତ ଏତେ ଉପଲିଆ ନାଇଁ ସେ ଭାଇ, ସିଧା ଜିନିଷଟେ କହି ଦଉଛୁ। ଆମର୍ ମା ବୁଆ ଯେନ୍ ହାଲତରେ ଆମକେ ପୁଷିଛନ୍, ଯେନ୍ ହାଲତରେ ଘର୍ ଚଲୁଛେ, ଯେନ୍ ହିସାବେ ଆମକେ ରେସ୍ପେକ୍ଟ ଦେଇକରି ଆମକେ ବଡ଼୍ କରିଛନ୍, ଯେନ୍ ହିସାବେ ଆମକେ ଚଲଉଛନ୍, ଆମେ ଜାନମୁ ଭାଇ। ମୋର୍ ମା'କେ ମୋର୍ ବୁଆ ତକ୍ ହୁଡ଼ି ଦେଲେ ମତେ ଗୁସ୍ସା ଆସୁଛେ। ସିଧା ଜିନିଷ୍, ତମର୍ ମା ମାନକେ ଯଦି କିଏ ହୁଡ଼ି ଦେବା, ତମେ ହଁ କରବ, ନାଇଁ କର? ତ ସେ ଜିନିଷ୍ ମାନେ ଦବବାର୍ କଥା, ଲୋକ୍ ନାଇଁ ବୁଝବାର୍ ସେଟା କି ନାଇଁ, ରୋଷ୍ଟ ମାରିଦେଲେ ଭାଇରାଲ୍ ହେବାଟା ଠିକ୍ ଅଛେ, ପାଞ୍ଚ ଲୋକ୍ ତମକେ ଓ ମସ୍ତ ରୋଷ୍ଟ ମାରଲା, ଭଲ୍ କଲା ବୋଲବେ, ବାକି ହେନ୍ତା ନାଇଁ ହେବାର୍ କଥା। ମୋର୍ କହବାର୍ ମତଲବ୍ ଏନ୍ତା ନାଇଁ ସେ କି ମୋର୍ କିଏ ଦୁଶମନ୍ ଅଛେ କି କାଣା ଅଛେ। ମୁଇଁ ଚାହେଁସି କି ଯେତେ ଲୋକ୍ ସାଙ୍ଗେ ମିଲି ପାରମି ସେତେ। ମୁଇଁ ତମକେ ମାନକେ ବି କହୁଛେଁ, ତମେ ମୋର୍ ଫ୍ୟାମିଲି ହିସାବର୍ ଲୋକ୍ ମାନେ ଅଛନ୍। ମୁଇଁ କେବେ ତମକେ ଫ୍ୟାନ୍ ବୋଲି ନାଇଁ ଭାବବାର୍, କାଏଁ କି ଭାଇ, ଫ୍ୟାନ୍ ଅଲଗା ହେଇଯାଏସି ଆର୍ ଫ୍ୟାମିଲି ଅଲଗା ହେଇଯାଏସି। ଫ୍ୟାମିଲି ଦେଖ, ସେଟା ତ କହୁଛେଁ, ରୋଷ୍ଟ କରବାଟା ଏଇଟା ଗୋଟେ କାଣା ଏ କହ? ରୋଷ୍ଟ କରବାଟା ଠିକ୍ ଅଛେ ଭାଇ, ହସି ମଜାକ ଫନି ହିସାବେ ନିଅ, ମଜା କର, ଲେକିନ୍ ଯେନ୍ ହଦ୍ ପାର୍ କରିଦଉଛନ୍, ମା ବୁଆକେ ହୁଡ଼ି ଦଉଛନ୍ ଭାଇ, ଇଟା ଖରାପ ଜିନିଷ୍ ଏ। ଆଜ୍ ମୁଇଁ କିଛି ନି କରବାର୍, ଠିକ୍ ଅଛେ, ଆଉ କିଏ ମା ଭାଇ କିଛି ବି ହେଇପାରେ। ଇ ଦୁନିଆ ବହୁତ ଛୋଟ ଏ। ବେଶୀ ଲୋକ ଦୁଶମନୀ କାହା ସାଙ୍ଗେ ନେବାଟା ନି ସେ। ରୋଷ୍ଟ ଭିଡିଓ ଭାଇ, ମୁଇଁ ସିନା ଶାନ୍ତ ସ୍ୱଭାବରେ ରହୁଛେଁ କି ନାଇଁ, ଠିକ୍ ଅଛେ ଭାଇ, ରୋଷ୍ଟ ମାରିଦେଲା, କିଛି ନାଇଁ ଭାଇ। ଆଉ କାହାକେ ରୋଷ୍ଟ ମାରବା, କିଏ ଗୁସ୍ସା, ଆଜକାଲ ଜମାନାରେ ଦେଖୁଛ କିଛି ବି ହେଇପାରୁଛେ। ସେ ଯଦି କିଛି ପ୍ରୋବ୍ଲେମ୍ କରିଦେଲା ଭାଇ, ଜୀବନ ଗୁଟେ ପାନିର୍ ଫୁଟକା ଏ। ଲୋକ୍ ନାଇଁ ବୁଝବାର୍ ସେଟାକେ। କେନ ପିଟି ଦେଲା, କେନ ଗୋଡ଼ ହାତ ଭଙ୍ଗେଇ ଦେଲା, କାଣା କରିଦେଲା, ରୋଷ୍ଟ ମାରିଦେଲୁ ମକେ ବୋଲିକରି। କିଛି ବଡ଼ ଜିନିଷ୍ କେଁ? ମଦ ପାନ୍ ପିଉଛନ୍ ଲୋକ୍, ଗୁସ୍ସାରେ ରହୁଛନ୍, ସବୁ ପିଲା ତ ସମାନ ନାଇଁ ସେ ଭାଇ। ତ ଦେଖ, ଏଇଟା ମୁଇଁ ବସିଛେଁ, ତ ସେ ଜିନିଷ୍ ମାନେ ବୁଝବ। ଆଉ କମେଣ୍ଟ ବକ୍ସ ମାନକେ ମୋର୍ ଯେତେ ବି ମା ବହେନ୍ ମାନେ ଦେଖୁଛ, ତମେ ମାନେ ବି କମେଣ୍ଟ ବକ୍ସ ମାନକେ ଯାଇ କରି କାହାର ଭିଡିଓ ଭଲ୍ ଲାଗଲା ଲାଇକ୍ ଦେଲ, ବାକି କମେଣ୍ଟ ମାନେ ନାଇଁ କରବ, କାଏଁ କି ସେ କମେଣ୍ଟକେ ଯାଇ କରି ବି ପାଞ୍ଚଟା ଲୋକ୍ ତମକେ ଫିର୍ କମେଣ୍ଟ କରବେ। ତ ଇ ଜିନିଷ୍ ମାନେ ବୁଝବ। ଆଉ ଦେଖ ୟାର, ମୁଇଁ ମାନେ ଯେନ୍ ଜିନିଷଟା ରିଆଲିଟି ହକିକତ ଦେଖୁଛେଁ, ସେ ଜିନିଷ୍ ମାନେ କହୁଛେଁ। ଲଭ୍ you ସବକେ ମୋର୍।